ଜୁହାର ସାଙ୍ଗମାନେ, ଏଇଟା ସକାଳୁ ସକାଳୁ ବାବୁ ରେଡ଼ି ହଉଛି ସ୍କୁଲ ଯିବାର୍ ଲାଗି। ଆଉ ସକାଳୁ ଛୁଆମାନଙ୍କର୍ ହଇରାଣ ହେବାକେ ପଡ଼୍ସି, ଯେହେତୁ ସ୍କୁଲ ଟାଇମ୍ ହେଇଯାଉଥିସି ଆର୍ ସବୁ କାମ୍ ଜଲ୍ଦି ଜଲ୍ଦି କରବାକେ ପଡ଼୍ସି। ଏଇଟା ସୁଜ୍ ପୁଛେ କରୁଥିଲା ମତେ, ଆଉ ସହିତର୍ ଘରକେ ଆସି ଯାଇକରି ହଇରାଣ କରିଦେସି। ଆଜିକାଲି ଛୁଆମାନଙ୍କର୍ ପଛେ ପଛେ ଲଢ଼ବାର୍କେ ପଡ଼ୁଛେ ମା ବାପାମାନଙ୍କୁ। ଆମର୍ ଟାଇମ୍ରେ ଏଇସବୁ ଜିନିଷ୍ ତ ନାଇଁ ହଉଥିଲା। ଏଇଟା ପଲେଇ ଗଲାନ, ସ୍କୁଲ ଗଲା ସେ। ତାପରେ ସୂର୍ଯ୍ୟ ଦେବତା ବି ଉଦୟ ହେଇଗଲେନ, 8 ବାଜିଗଲାନ ଯେହେତୁ। ତାପରେ ମୁଇଁ ଗଧା ପଧା ସାରିକରି ଉପରକେ ପଲେଇ ଆସିଲି ଏଟା ଚନା ଶାଗ୍ ବାଛବାର୍ ଲାଗି। ହେଲେ ଖରା ବହୁତଟେ ହଉଥିଲା, ବସି ନାଇଁ ହଉଥାଇ। ଖରା ବି ଚିଆଁଲାନ, ଛାଇରେ ବି ରହି ନାଇଁ ହେବା। ତାପରେ ଘରକେ ଆସିକରି ଦେଖିଲି ଭାଜି ଶାଗ୍ ଅଛେ। ଆଜି ସିମ୍ପଲ୍ ଉପାୟରେ ବନାମି ବୋଇଲି ଆର୍ ତାହାକେ ଏଇଟା ବନଉଛେଁ। ପହିଲା ତେଲ୍ ସୁର୍ଷ ଦେଇଦେଲି କଢ଼େଇରେ, ମିର୍ଚା ଗୁଟେ ଦେଇଦେଲି ଆର୍ ସେମ୍ ବି କାଟିକରି ଦେଇଦେଲି। ତାପରେ ଶାଗ୍କେ ଲଗେଇଦେଲି ଧୁଇ କରି ଆଉ ନୁନ୍ ଟିକେ ଦେଇଦେଲି, ଢାପି ଢାପି କରି ଭାଜିଦେଲି। ବହୁତ ବଢ଼ିଆ ଟେଷ୍ଟି ବନିଥିଲା। ମୋର୍ ମିନି ବ୍ଲଗ୍ ଆପଣମାନଙ୍କୁ ଯଦି ଭଲ୍ ଲାଗୁଛେ, ଲାଇକ୍।